ଯିଏ ଅଲଗା ଲୋକର୍ ଦୁଃଖ୍ ଲାଗି ଚିନ୍ତା କରସି, ତାର୍ ପାଖେ ଦୁଃଖ୍ ନାଇଁ ଆସେ। ଇଟା ହଉଛେ ଆଜିର୍ କଥା। ଗୁଟେ ଗରିବ୍ ଲୋକଟେ କାଠ୍ କାଟି କରି ପୁସି ହଉଥିସି। ସେ ବହୁତ ମେହନତ କରସି, ଦିନ ରାତ ମେହନତ କରସି, ହେଲେ ବି ତାକେ ପେଟେ ଖାଇବାରଟା ନାଇଁ ମିଲେ। ସେ ଏନ୍ତା ଚଲୁଥିସି, ହେଲେ ତାର୍ ଏନ୍ତା ଚଲବାର୍ ଦେଖିକରି ତାର୍ ମନଟା ସବୁବେଲେ ଦୁଃଖ୍ ଥିସି। ତାର୍ ଗାଁ ପାଖେ ଗୁଟେ ସାଧୁ ବାବାଟେ ଥିଲେ। ସେ ଶୁନିଥିଲା ଯେ ବାବାଙ୍କର ପାଖେ ସବୁ କଥାର୍ ସମାଧାନ ଅଛେ। ସେ ବାବାଙ୍କର ପାଖକେ ଗଲା, ତାର୍ ସବୁ ଦୁଃଖ୍ ବାବାକେ ଖୁଲିକରି କହେଲା ଯେ, ବାବା, ମୁଇଁ ଏତେ ମେହନତ କରୁଛେଁ, ହେଲେ ବି ମୁଇଁ ପେଟେ ଖାଇବାର୍‌କେ ନାଇଁ ପାଏବାର୍। ବାବା ତାର୍ କଥା ଶୁନିକରି କହେଲେ, ଠିକ୍ ଅଛେ, ମୁଇଁ ତମର୍ କଥା ସବୁ ମହାପ୍ରଭୁଙ୍କେ କହେବି, ତାର୍ ପଛେ ଯାଇ ମୁଇଁ ତମକୁ କିଛି କହିପାରବି। 2 ଦିନ ଗଲା ଉତରୁ ଲୋକଟା ଫେର୍ ଆଏଲା ବାବାଙ୍କର ପାଖକେ। ପଚରାଲା, ବାବା, ତୁମେ ଜାନଲ କେଁ ମୋର୍ ଜୀବନ କାଁ ହେଲା ଯେ ଏନ୍ତା କଟୁଛେ? ବାବା କହେଲେ, ମୁଇଁ ମହାପ୍ରଭୁକେ ତୁମର୍ କଥା କହେଲି। ସେ କହେଲେ, ତୁମର୍ ଭାଗ୍ୟେ ପାଞ୍ଚ ବସ୍ତା ଚାଉଲ୍ ଲେଖା ହେଇଛେ। ତୁମେ ସବୁଦିନେ ଖାଇପାରବ ଆଉ ଭୁକେ ନାଇଁ ରହ ବୋଲି ଭଗବାନ ତୁମର୍ ଲାଗି ଏନ୍ତା ଭାବିଛନ୍। ଲୋକର୍ ମନଟା ବଡ଼ା ଦୁଃଖ ହେଲା, ଘରକେ ପଲେଇଲା, ଆଗନୁ ଯେନ୍ତା ଚଲୁଥିଲା ଫେର୍ ହେନ୍ତା ଚଲଲା। ଦିନେ ଏକଲା ବସିଥିଲା ବେଲେ ତାର୍ ମୁଡ଼େ ଗୁଟେ ବୁଦ୍ଧିଟେ ଜୁଟଲା। ଫେର୍ ଗଲା ବାବାଙ୍କର ପାଖକେ, କହେଲା, ମତେ ଗୁଟେ ସାହାଯ୍ୟଟେ କରିଦେତ ବେଲେ ଭଲ୍ ହେତା ବାବା। ଭଗବାନକେ କହିଦିଅ ଯେ ମୋର୍ ପାଞ୍ଚ ବସ୍ତା ଚାଉଲ୍‌କେ ମତେ ଦିନେକେ ଦେଇଦେବେ। ମୁଇଁ ଯେତ୍‌କି ଦିନ ହେବା ସେଟା ପେଟ୍ ଭରା ତ ଖାଇବି, ତାର୍ ପଛେ ଯାଣା ହେବା ଦେଖାଯିବାନ। ବାବା କହେଲେ, ସତେ ତୁମେ ଏନ୍ତା ଚାହୁଁଛ? ସେ କହେଲା, ହଁ, ହଁ, ମୁଇଁ ହେନ୍ତା ଏକା ଚାହୁଁଛେ, ମୋର୍ ଉପରେ ଟିକେ କୃପା କରି କରି ମହାପ୍ରଭୁଙ୍କେ ମୋର୍ କଥା ଟିକେ କହିଦିଅ। ବାବା କହେଲେ, ଠିକ୍ ଅଛେ। ଆର ଦିନ ତାର୍ ଘରକେ ପାଞ୍ଚ ବସ୍ତା ଚାଉଲ୍ ପହଞ୍ଚିଲା। ସେ ଭାବଲା, ବାବା କହିଦେଲେ ଯେ ଇଟା ଚାଉଲ୍ ମହାପ୍ରଭୁ ପଠେଇଦେଲେ। ସେ କାଁ କଲା କି ସବୁ ଚାଉଲ୍‌କେ ରାନ୍ଧଲା ଆଉ ତାର୍ ଗାଁନେ ଯେତ୍‌କି ଲୋକ୍ ଥିଲେ ସମକୁ ଖୁଆଲା। ଗରିବ୍ ଗାଁଟେ ଥିଲା, ସମସ୍ତଙ୍କର୍ ଲାଗି ପେଟେ ଖାଇବାରଟା ଦିନେ ମିଲିଗଲା ବେଲେ ବଢ଼େଟେ କଥା ଥିଲା। ସେ ସମସ୍ତଙ୍କେ ଖାଇବାର୍‌କେ ଦେଲା, ସଭେ ତାର୍ ଗୁଣ୍ ଗାଏଲେ, ମାନେ ଯାହାରଟା ଖାଏବ ତାରଟା ଗାଏବ। ସଭେ ତାକେ ବହୁତ ଆଶୀର୍ବାଦ ଦେଲେ, ସମସ୍ତଙ୍କର୍ ମନକେ ସେ ଜିତିଗଲା। ସଭେ କହୁଥିଲେ ତାର୍ ଭଲ୍ ହଉ। ତାର୍ ଆର ଦିନ ଫେର୍ ପାଞ୍ଚ ବସ୍ତା ଚାଉଲ୍ ଆସ୍‌ଲା। ସେଦିନ ବି ସେ ସମସ୍ତଙ୍କୁ ଖାଇବାର୍‌କେ ଦେଲା, ସମସ୍ତଙ୍କର୍ ଆଶୀର୍ବାଦ ବି ନେଲା। ଏନ୍ତା ଚାଲିଥାଏ କେତେ ଦିନ ଯାକ। ସେ ଭାବଲା, ଇଟା କାଣା ହେଲା? ମୋର୍ ଭାଗ୍ୟେ ତ ପାଞ୍ଚ ବସ୍ତା ଲେଖା ହେଇଥିଲା, ମତେ ତ ତାନୁ ଅଧିକା ମିଲିଗଲାନ ଲେଖେ ଲାଗୁଛେ। ବାବାଙ୍କର୍ ପାଖକେ ଗଲା, ସବୁ କଥା କହେଲା। ବାବା, ତୁମେ ତ କହିଥିଲ ମୋର୍ ଜୀବନ ଥି ଖାଲି ପାଞ୍ଚ ବସ୍ତା ଚାଉଲ୍ ଲେଖା ହେଇଛେ, ଏଭେ ତ ମତେ ସବୁଦିନ ପାଞ୍ଚ ବସ୍ତା ମିଲୁଛେ। ବାବା କହେଲେ, ତୁମେ ତୁମର୍ ଭାଗର୍ ଜିନିଷ୍ ଅଲଗା ମାନକର୍ ସାଙ୍ଗେ ବାଣ୍ଟଲ। ତମେ ଜାନିଥିଲ ଯେ ତମର୍ ଜୀବନ ଥି ପାଞ୍ଚ ବସ୍ତା ଚାଉଲ୍ ହିଁ ଲେଖା ହେଇଛେ। ତୁମେ ସବୁକେ ଏକା ସାଙ୍ଗେ ମାଗଲ, ଖାଲି ନିଜର୍ ଲାଗି ନାଇଁ ଭାବି ସମସ୍ତଙ୍କର୍ ସାଙ୍ଗେ ନିଜର୍ ଜିନିଷ୍‌କେ ବାଣ୍ଟଲ, ଯେନ୍‌ଟା କି ବହୁତ ଲୋକ୍ କରି ନାଇଁ ପାରନ୍। ଯେନ୍ ମନୁଷ୍ ବି ନିଜର୍ ସ୍ୱାର୍ଥ ନୁ ଉପରକେ ଉଠିକରି ଭାବସି, ତାକେ ଭଗବାନ ବହୁତ ଦେସନ୍, ଯେନ୍‌ଟା କି କେହି କେଭେ ଭାବି ବି ନାଇଁ ପାରନ୍। ଯଦି ଆମର୍ ଭାଗ୍ୟ ଥି କିଛି ଗୁଟେ ଲେଖା ହେଇଛେ, ସେଟାକେ ଆମେ ନିଜର୍ ପରିଶ୍ରମ ଆଉ ଭଲ୍ କାମ୍ ଥି ବଦଲେଇ ଦେଇ ପାରମା। ଅଲଗା ମାନକର୍ ଲାଗି ଭାବଲେ ମହାପ୍ରଭୁ ଆମର୍ ଲାଗି ନିଶ୍ଚୟ ଭାବବେ। କରି କରି ଦେଖୁନ୍, ଭଲ୍ ଲାଗବା। ଠିକ୍ କହେଲି ତ?